ବଡ଼ ଚାଷୀ ଏଟା ଆମର୍ ଗାଁର। ହେଲା ନାଇଁ କି ନାଇଁ ହୋ? ନାଇଁ ହେବାର ତାର। କୁତିଆ ଗୋଟେ। Hello guys and welcome back to another my new Sambalpuri vlog. So guys, ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆରେ ଥିବେ, ମୁଇଁ ବି ବହୁତ ଭଲରେ ଅଛେଁ। ତ ଗାଇସ୍, ଆଜିର୍ ବ୍ଲଗ୍ଟା ହେଲା ଆମେ ଯିମା ଆଜି ଫାର୍ମ ଆଡ଼େ ବୁଲି, ଆଉ ଦା ମାନେ ସେନେ ଅଛନ୍। ତ ଚାଲୁନ୍ ସେନେକେ ଯାଇକରି ଆପଣମାନକେ ଦେଖାମି। ତ ଭିଡ଼ିଓରେ ଆପଣମାନେ ଏନ୍ତା ବନେଇ ରହୁନ୍, ଆଉ ଆପଣମାନେ ଯଦି ଚ୍ୟାନେଲ୍ରେ ନୂଆ ଆଇଛନ୍ ବୋଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ତ ଚାଲୁନ୍ ଗାଇସ୍, ସେନେକେ ଯାଇକରି ଆପଣମାନକେ ଦେଖାମି। ତ ଚାଲୁନ୍। ସୋ ଗାଇସ୍, ଆପଣମାନେ ଦେଖିପାରୁଥିବେ, ପାଖକେ ପହଞ୍ଚି ଆସିଲେନ, ଆରୁ ହେଟା ଦା ମାନେ ପାଏନ୍ ବଲଉଛନ୍ ଚାଷରେ। ତ ଚାଲୁନ୍ ଆପଣମାନକେ ପାଖକେ ଯାଇକରି ଦେଖାମି। ଓକେ। ସୋ ଗାଇସ୍, ଫାଇନାଲି ମୁଇଁ ପହଞ୍ଚି ଆସିଲିନ। ଆପଣମାନେ ଦେଖିପାରୁଥିବେ, ଏଟା ଚାଷ କରାହେଇଛେ, ପାତଲଘଟା ଚାଷ, ମୂଲା ଚାଷ ଆଉ ମିର୍ଚା ଚାଷ। ଆଡ଼େ ସିଆଡ଼େ ପାଏନ୍ ବଲା ହଉଛେ। ତ ଆର୍ ଏଟା ଅଛେ ଚାଷୀ, ଦେଖିପାରୁଥିବେ, ବଡ଼ ଚାଷୀ ଏଟା ଆମର୍ ଗାଁର। ତ ଚାଲୁନ୍ ଆପଣମାନକେ ପାଖକେ ଯାଇକରି ଦେଖଉଛେଁ। ବହୁତ ଭଲ୍ ଲାଗୁଛେ ଏବେ, ଏତ୍କି ଥଣ୍ଡା ନି ଲାଗ୍ବାର୍ ନ ବି। ତ ଏଇଟା ମୁଇଁ ପହଞ୍ଚି ଆସିଲିନ, ଆଉ ଆପଣମାନେ ଦେଖିପାରୁଥିବେ, ଏଇଟା ସବୁ ପାତଲଘଟା ଆରୁ ମିର୍ଚା, ମୂଲା ଚାଷ ମାନେ କରାହେଇଛେ, ଆରୁ ଇଆଡ଼େ ପାଏନ୍ ବଲଉଛନ୍ ଏକଲା ଜଣେ ବଡ଼ ଚାଷୀ ହେ। ସୋ ଦେଖିପାରୁଥିବେ କେତେ ମେହନତ କରୁଛନ୍ ଯେ, କେନ୍ତା ମେହନତ କରା ପଡ଼ୁସି ଚାଷରେ ଯେ ଆପଣମାନେ। ଦେଖ ତ, ହିଆଡ଼ୁ ପାଏନ୍ ଆଉଛେ, କେନ୍ତା ମସ୍ତ, ଜବରଦସ୍ତ ଏଟା ପୁରା। କାଲି ବରା ଦିଆ ହେଇଛେ ଏଟା। ଆଉ ଏଟା ପାଏନ୍ ବଲା ହଉଛେ ଇଆଡ଼େ। ଦେଖ। ତ ଚାଲୁନ୍ ଗାଇସ୍, ଆପଣମାନକେ ମୁଇଁ ଦେଖାମି ସେ ଆଡ଼କେ କିନି କୁବି ଚାଷ ବି କରାହେଇଛେ। ତ ଚାଲୁନ୍, ଭିଡ଼ିଓରେ ଏନ୍ତା ଲାଷ୍ଟ ତକ୍ ବନି ରହୁନ୍। ତ ଏଟା ମୁଇଁ ଆସିଗଲିନ, ଆର ଦେଖିପାରୁଥିବେ, ଏଟା କୁବି ଚାଷ କରାହେଇଛେ, ଆମକୁ ଦେଖେଇ ଦଉଛେଁ। ହେଲା ନାଇଁ କି ନାଇଁ ହୋ? ନାଇଁ ହେବାର ତାର। ନାଇଁ ହେବାର ତାହେଲେ ଏଟା। ପୁରା ଏତ୍କି ଦୂର ଚାଷ କରାହେଇଛେ ଏଟା। ଆଉ ଏଟା ଦେଖିପାରୁଥିବେ, ଏଟା ଫାର୍ମ। ପାଖକେ ଯାଇକରି ଆପଣମାନକେ ଦେଖାମି, ଠିକ୍ ଅଛେ? ଭିଡ଼ିଓରେ ଏନ୍ତା ବନି ରହୁନ୍। ଆଉ ଆପଣ ସାର୍ ଦିଆହେଇଛେ ଏଇଟା। ଆଜି ସାର୍ ଦିଆହେଇଛେ ନାଇଁ କେଁ? କାଲି। କାଲି କେଁ? କାଲି ଦିଆହେଇଛେ, ଲାଇନ୍ ନାଇଁ ଥି ଯେ ନି ଦେଇ ନା ଏଟା। ସାର୍ ପଜରିବାର ନି ବି ଦେଖ ତ। ଆଉ ଦେଖିପାରୁଥିବେ, ଏଇଟା ହଉଛେ ଆମର୍ ଗାଁ ଟାୱାର। ଦୁଇଟା ଯାକ ଟାୱାର ଅଛି, ଜିଓ ଆଉ ଏୟାରଟେଲ୍। ଆଉ ରାସ୍ତା ସାଇଡ୍ ଏଖା ଏଇଟା ଅଛି। ରାସ୍ତା ସାଇଡ୍ ଏଇଟା। ରାସ୍ତା ସାଇଡ୍ରେ ଏଇଟା ଫାର୍ମ ଅଛି, ଆପଣମାନେ ଦେଖିପାରୁଥିବେ, ଠିକ୍ ଅଛି। ତ ଚାଲୁନ୍, ମୁଇଁ ଆପଣମାନକେ ଫାର୍ମର ଭିଜିଟ୍ ବି କରାମି। ସୋ ଗାଇସ୍, ଇଟା ହଉଛେ ଦା ଫାର୍ମ, ଆଉ ଇଟା ହଉଛେ ଏଣ୍ଟ୍ରି ଜାଗା। ଇଆଡ଼ୁ ଏଖା ସବୁ ଗାଡ଼ି ମଟର ଆନା ଜାନା ହେସି। ଏଟା ରହେସନ୍ ଏଇ ଜାଗାରେ। ଆଉ ଏଟା ହଉଛେ ଫାର୍ମ। କୁକୁଡ଼ା ତ ନି ପଡ଼ବାର୍ ତ। କୁକୁଡ଼ା ପଡ଼ଲେ ଆପଣମାନକେ ଦେଖାମି କେବେ ବି। ଏବେ ସେମିତି କୁକୁଡ଼ା ନି ପଡ଼ବାର୍ ଫିଲହାଲ। ଏଟା ଦେଖ, କୁତିଆ ଗୋଟେ। ଦି ପଡ଼ିଥିଲା, ପଟେ ଦିଶୁଛେ। ପୁରା ଅବସ୍ଥା କାଁ କରବେ, ଏଟା ସଫା କରବେ। ଆରୁ ଏଛେନ୍ କୁକୁଡ଼ା ଆସବା ଯେ, ଚିଆଁ ମାନେ ଆସବା, ଏଠାନ୍କେ ରଖବେ, ଏଠାନେ ଯେନ୍ଟା। ହେଥିର୍ଲାଗି ସଫା ସୁତର ବି କରୁଛନ୍ ଏଛେନ୍। ଦେଖ, ଇଆଡ଼େ ଆସନି, ଇଆଡ଼େ ପଲେଇ ଆସଲା। ବହୁତ ଜବରଦସ୍ତ, ପୁରା ଆକ୍ଟିଭ କୁକୁରଟେ ହେ। ଏଟା ହଉଛେ ମିନି ଫାର୍ମଟେ। ଇ ଜାଗାରେ ରଖସନ୍, ଏବେ ନି ରଖବାର୍। ଆଉ ଦେଶୀ କୁକୁଡ଼ା ମାନେ ରଖା ଥିଲା। ଏଟା ହଉଛେ ସିଣ୍ଟେକ୍ସ ଟାଙ୍କି। କାଣା ପଟେ ଏଟା ରେ? କାଣା ପଟେ ପୁଡ଼ିଥିବେ ଆଜି କୁକୁଡ଼ା ପୁଡ଼ିଥିବେ। ସୋ, ଆପଣମାନେ ଦେଖିପାରୁଥିବେ, ଏଟା ଟାଙ୍କି ପାଖକେ ପଲେଇ ଆସିଲେନ, ଆରୁ ଏଟା ଟାଙ୍କି ଏନ ଗାଧା ପାଧା କରସନ୍। ଏବାରେ ଏଟା ଗୁଟେ ଏକ୍ସଟ୍ରା ପାଇପ୍ ଗୁଟେ ଲମ୍ବା ହେଇଛେ। ଆରୁ ଦେଖ, ଏଟା କଦଲୀ ଲାଗି କିନି ତା ଇନ୍ତଜାମ କରାହେଇଛେ। ଇନେ କଦଲୀ ଚାଷ, କଦଲୀ ଚାରା ଲଗା ହେବା। ଇନେ ଗୁଟେ ଆଉ ସେନେ ଗୁଟେ। ଆଉ ଗୁଟେ ଫାର୍ମ ଦେଖ ହେଦେ। ସିଆଡ଼େ ଗୁଟେ ଫାର୍ମ ଅଛେ। ବହୁତ ଜବରଦସ୍ତ ଲୋକେସନ୍ ହେ, ବହୁତ ଭଲ୍ ଲାଗ୍ସି ଇଆଡ଼େ ଆସ୍ଲେ। ଆଉ ଗୁଟେ ଜିନିଷଟା ଆପଣଙ୍କୁ ଦେଖେଇ ଦଉଛେଁ, ଏଇଟା ଦେଖୁନ୍, ହେଟା ଯେନ୍ ନି ଅଛେ, ହେଟା ଚାଲକୁଡ଼ି ଏଟେ। ଇଟା ଏବେ ଏବେ ନୂଆ ନୂଆ ସ୍ଥାପନା କରାହେଇଛେ, ବେଶୀ ଦିନ ବି ନାଇଁ ହେବା, 10ରୁ 15 ଦିନ ଖଣେ ହେବା ସ୍ଥାପନା କରାହେଇଛେ ଏଠାନେ ବୁଢ଼ା ଦିଅ ଭଗବାନକେ। ଆଗରୁ ମଲବାହିଲିରେ ଥିଲା, ଆରୁ ଏଟା ଏଇ ଜାଗାରେ ନୂଆ ସ୍ଥାପନା କରାହେଇଛେ। ମନ୍ଦିର ମୁନ୍ଦାର ବି ବନାବେନ। ହେତ୍କି ବେଲେ ତମେ କାଁ କରୁଥିଲ ରେ, ଏଛେନ୍ ଆସୁଛ ଯେ? ଦୀପଦା ଯେ ଏକଲା ପାଏନ୍ ବୁଲଉଥିଲେ ଆରୁ ଏଟା ଦୁଇ ଜଣ ଏବେ ଆସିଛନ୍ ଏଟା। ତ ଚାଲୁନ୍ ଗାଇସ୍, ଦେଖମା କେତେ ଦୂର ପାଏନ୍ ବୁଲାଲେନ ଯେ। ଅନ୍ଧାର ଅନ୍ଧାର ହେଲାନ ଆରୁ ଏଇଟା ଭଲ୍ ନାଇଁ। ଏତ୍କିରେ ଏତ୍କି ସରିଛେ, ଆଉ ସେ ପାଖକେ କରବେ ତାହେଲେ ନି କରବା, ତାହେଲେ ସେଟା ମିର୍ଚାର ପାଏନ୍ ବୁଲାବେ ତ। ଇଆଡ଼େ ବୁଲି ଆସନି ଯେ ବହୁତ ଜବରଦସ୍ତ ଲାଗଲା ପୁରା। ତ ଚାଲୁନ୍, ଆଉ ଗୁଟେ ନେକ୍ସଟ ବ୍ଲଗ୍‌ରେ ଦେଖା ହେମା। ସେ ଟାଇମ୍ ତକ୍ ଟାଟା, ବାଏ।